ସମସ୍ତଙ୍କୁ ଗୁଡ୍ ଇଭିନିଂ। ନିନୁ ଆଣ୍ଡ ମମ୍‌ର ବ୍ଲଗ୍‌ରେ ଆପଣମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ଆଜକା ପୁରା ବହୁତ ବଡ଼ ଦୁଃଖର କଥାଟେ କହେମି, ଯେନ୍ଟା କି ମୋର୍ ସାଙ୍ଗେ ଘଟିଛେ। ତା ମାନେ ମୋର୍ ସାଙ୍ଗେ ମାନେ ନା ୟୁଟ୍ୟୁବ୍ ବନାବାର ଦିନୁ ଏନ୍ତା କେଭେ ନାଇଁ ହେଇଥି, ଫାର୍ଷ୍ଟ ଟାଇମ୍ ଯେନ୍ ଆଜକା ହେଇଛେ। ଇଟା ହଉଛେ ଲାଷ୍ଟ 4 ଦିନ ହେଲା ମୋର୍ ଭିଡିଓ ମାନେ ଅପଡେଟ୍ ନାଇଁ ହେବାର୍। ତାର୍ କାରଣ ହଉଛେ ଆମର୍ ମୋର୍ ନିକେ ଗୁଟେ ମେସେଜଟେ ଆସ୍ଲା, ଆଉ ସେ ମେସେଜ ତ ଆସ୍ଲା, ସେଥିରେ ଆମର୍ "Your ID require action" ବୋଲି ଗୁଟେ ମେସେଜଟେ ଆଏଲା। ତାର୍ ପରେ ମୁଇଁ କାଁ କଲି କି ମୁଇଁ ହଟେଇ ହୁଟା ଦେଖଲି, ସେଟାକେ ୟୁଟ୍ୟୁବ୍ ଚଲେଇ ଦେଖଲି, ତାପରେ ସେହି ଆଇଡିରୁ ତାପରେ ଇନଷ୍ଟାଗ୍ରାମ୍ ଚଲେଇ ଦେଖଲି, କିଛି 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 ନାଇଁ ହେଲା। ତାପରେ ଆଜ୍ଞା ସେତ୍କି ବେଲେ ନାଇଁ ଥି। ଆଉ ମୁଇଁ ତାହାକୁ ଫୋନ୍ କଲି, ସେ ଯାଇଥିଲେ ତାଙ୍କର୍ ସାଙ୍ଗର ବିହାଘର ଗୁଟେ ବରହମପୁର, ଆଉ ସେନୁ ଟିକେ ନେଟୱାର୍କ ବି କ୍ଲିୟର୍ ନାଇଁ ଆସୁଥି। ଏନ୍ତା ଏନ୍ତା ଆଇସ୍‌ଛେ ଆର୍ ମୁଇଁ କେନ୍ତା କର୍ମି ବୋଲି କହେଲି। ତ ମତେ ସେ ବୋଇଲେ, ମୋର୍ ଯିବାର୍ ତ 2 ଦିନ ଲାଗ୍‌ବା, ତୁମେ ଟିକେ ଟାଖି ଦିଅ, ଆଉ ତାପରେ ମୁଇଁ ଯାଇକି ସେନୁ ସଲ୍ଭ କରିଦେମି ବୋଇଲି। ବାକି ମୁଇଁ ଟିକେ ଜାନିଛନ୍ ତ, ଲେଡିଜ୍ ମାନଙ୍କର୍ ମନ୍ ଟିକେ ହରବରିଆ ମନ୍। ମୁଇଁ ଭାବଲି ଭେଲ୍ ମୋର୍ ଦ୍ୱାରା ସମାଧାନ ହେଇଯିବା, ଆଉ ତାହାକୁ ମୁଇଁ କେତେ କହେମି ବୋଲିକରି ମୁଇଁ ଫିର୍ ଥରେ ଫୋନ୍ କଲି। ବେଲେ ତାପରେ ବୋଇଲେ କି ମତେ, ଏଠୁ ତୁମେ ଯଦି ଜାନୁଛ ବେଲେ କର, ଯଦି ନାଇଁ ଜାନୁଛ ବେଲେ ଆମ ପାଖେ ଗୁଟେ ଗୌତମ ଭାଇ ଅଛନ୍, ତ ସେ ତାଙ୍କର୍ ନିକେ ନେଇଯାଅ ବୋଇଲେ। ବେଲେ ସେଟା ଥିଲା ଗୁରୁବାର ଦିନ। ମୁଇଁ ତାଙ୍କର୍ ନିକେ ନେଲି, ବେଲେ ସେ ବୋଇଲେ କରି କୁରା ଦେଖଲେ, ତା ମାନେ ବହୁତ ପ୍ରକାର ସେ ବି ଚେଷ୍ଟା କଲେ, ତା ମାନେ ପୁରା ଘଣ୍ଟେ ଚେଷ୍ଟା କଲେ, ସେଟା ନାଇଁ ହଟଲା, ଫିର୍ ବି ସେଟା ହିଁ ଦେଖାଲା। ତ ତାପରେ ସେ ବୋଇଲେ କି ଇଟା ଇଥି ନା ହୁଏ ଆଣ୍ଟି, ମୁଇଁ ଆମର୍ ୟୁଟ୍ୟୁବ୍‌ରୁ ଦେଖମା ଆଉ ତାପରେ ଇ କର୍ମା ବୋଇଲେ। ବେଲେ ମୁଇଁ ବୋଇଲି ଥାଉ, କେତେ କରବ ସେ, ମୁଇଁ ଯାଏସି ଘରେ କରିଦେମି ଆଉ ଗୁଟେ ମୋବାଇଲରୁ ୟୁଟ୍ୟୁବ୍‌ରୁ ଦେଖିକରି ବୋଇଲେ। ତାପରେ ଆସ୍‌ଲି ଘରକେ ଆଉ ୟୁଟ୍ୟୁବ୍ ଅନ୍ କଲି। ଆରେ ମୋବାଇଲରେ ଯେନ୍ତା ଯେନ୍ତା ବତେଇଥିଲେ ଗଲା ସେଥିରେ, ଯେନ୍ତା ମୁଇଁ ସେନ୍ତା କରିଥିଲି ଗଲି, ସେଥିରେ ବତେଇଥିଲା କି ଆମର୍ ଆକାଉଣ୍ଟ ଏନ୍ତା ଏନ୍ତା କରିଥିଲେ ସେଟିଂ ନିକେ ଯିବ, ଗୁଗୁଲ୍ ନିକେ ଯିବ, ତାପରେ ସେନୁ ଏନ୍ତା ତିନିଟା ଡଟ୍ ଆସ୍‌ବା, ତାପରେ ତିନିଟା ଡଟ୍ କ୍ଲିକ୍ କରବ, ତାପରେ ରିମୁଭ୍ ଆକାଉଣ୍ଟ ଥିବା, ଆକାଉଣ୍ଟକେ ରିମୁଭ୍ କରିଦେବ ବଏଲା। ତାପରେ ମୁଇଁ ବି ହେନ୍ତା କଲି, ଯେନ୍ତା ଯେନ୍ତା ବତେଇଥିଲେ ଗଲା, ମୁଇଁ ବି ତାପରେ ଆକାଉଣ୍ଟ ରିମୁଭ୍ ହେଇଗଲା। ମତେ ବାକି ପୁରା ଖୁସ୍ ଲାଗଲା, ଯାହା ବି ହଉ, ଆଜ୍ଞାଙ୍କର ବିନା ହେଲ୍ପରେ ଆଜ୍ଞା ଗୁଟେ କାମଟେ କରି ପାରିଲି ବୋଲିକରି ଖୁସ୍ ଲାଗଲା। ବାକି ଯେତେବେଲେ ରିମୁଭ୍ କରି ସାରଲି, ତାର୍ ପରେ YT studio ମୁଇଁ ଅନ୍ କଲି। YT studio ମୁଇଁ ଯେତ୍‌କି ଦିନ ବି ୟୁଟ୍ୟୁବ୍ ଭିଡିଓ ବନାଲିନ, ସକାଲେ ଘାଏ ଆଉ ସନ୍ଧ୍ୟାରେ ଘାଏ ଅନ୍ କରୁଥିସି ନା, ମାନେ କେତେ ସବସ୍କ୍ରାଇବର ବଢ଼ିଲିନ, କେତେ ୱାଚ୍ ଟାଇମ୍ ହେଲାନ, କେତେ କାଣା ହେଲାନ ବୋଲିକରି, ଆଉ ସେଥି ଦେଖୁଥିସି। ତ ଦେଖଲି ଯେତେବେଲେ କି ନିହା, ମୋର୍ YT ଷ୍ଟୁଡିଓରେ ପୁରା ସମଥିଙ୍ଗ ଏରର୍ ବତାଲା। ତାପରେ କିଛି କିଛି ନା ଦିସ୍‌ଲା। ୟୁଟ୍ୟୁବ୍ ବି ଅନ୍ କଲି, ୟୁଟ୍ୟୁବ୍ ହିଁ କିଛି ନା ଦିସ୍‌ଲା। ତାପରେ ଆଜ୍ଞାକୁ ଫୋନ୍ କଲି ବେଲେ ମତେ ପୁରା ବହୁତ୍ ଖରାପ ଲାଗଲା, କିଛି କିଛି ମୋର୍ ନା ଆସ୍‌ବା। ଆଜ୍ଞା ବୋଇଲେ, କିଛି ଚିନ୍ତା ନାଇଁ କର, ମୁଇଁ ଗଲେ ସମାଧାନ କରିଦେମି ସେଟାକେ ବୋଇଲେ। ମୁଇଁ ପୁରା କାନ୍ଦି ପକାଲି। ମୋର୍ ଏତ୍‌କି ଦିନର୍ ପରିଶ୍ରମଟା ପୁରା ବ୍ୟର୍ଥ ହେଇଗଲା। ଆଜକା ସେଦିନ ଲାଷ୍ଟ ଗୁରୁବାର ପାଲି ଥିଲା। ଆଉ ଇଟା ମତେ ମିଲଲା ବି, ମୁଇଁ ପୁରା ବହୁତ୍‌ଟେ କାନ୍ଦଲି ସେଦିନ। ନିନୁ ବି ଏକଲା ଥିଲା, ତା ମାନେ ମତେ ସମ୍ଭାଲବାରେ ପଡୁଥିଲା। ନିନୁର ଉପରେ ପୁରା ବହୁତ୍‌ଟେ ରାଗ ହେଇଗଲି ସେଦିନ ବି, ଆଉ ନିନୁ ବି ପୁରା ବହୁତ୍‌ଟେ କାନ୍ଦଲା ସେଦିନ। ଏନ୍ତା ଏନ୍ତା ଅସୁବିଧା ହେଲା ସେଦିନ, ତା ମାନେ ଆମର୍ ଲାଇଟ୍ ସ୍ପାର୍କ ହେଇକରି ଫୁଟିଗଲା। ତା ମାନେ 2 ଦିନ ତକ୍ ଆମେ ଇନଭର୍ଟର ରହେଲୁ, ଲାଇନ୍ ହିଁ କନେକ୍ସନ୍ ନା ଆସ୍‌ଲା, ଆଜ୍ଞା ନାଇଁ ଥି, ତ ଘରେ ଜଣେ ମୁରବୀ ନାଇଁ ଥିଲେ ଏନ୍ତା ଅସୁବିଧା ହେସି। ତାପରେ ଯେତେବେଳେ ଡିଲିଟ୍ କରିଦେଲି, ଆଜ୍ଞାକୁ ଫୋନ୍ କଲି, ଦେଖ ତ ମୋର୍ କିଛି କିଛି ନା ଆସ୍‌ବାର୍ ବୋଲି। ତାପରେ ଆଜ୍ଞା ଯେତେବେଳେ ଦେଖିଲେ, ହଁ ସତେ ତ ତୁମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ବି ତୁମର୍ କିଛି ନା ଆସ୍‌ବାର୍ ବୋଲି। ଯେନ୍ ଯେନ୍ ଭିଡିଓ ମାନେ ବନେଇଥିଲି ବି, ଭିଡିଓ ବି ପୁରା ରିମୁଭ୍ ହେଇଯାଇଥିଲା, ଟୋଟାଲ୍ କିଛି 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 ହିଁ ଶୋ ନାଇଁ କରିଥି। ତାପରେ ଆଜ୍ଞା ବୋଇଲେ, କିଛି ନା ହୁଏ, ଏଇଟା ବ୍ୟାକ୍ ହେଇ ଆସି, ଘରକେ ଯାଉଛେଁ କର୍ମା ବୋଇଲେ। ତାପରେ 2 ଦିନ ତକ୍ ପୁରା ମୁଇଁ ହେନ୍ତେ ରହେଲି। ମତେ ପୁରା ଖାନା ପିନା କେନ୍ସି କେନ୍ସିଥିରେ ପୁରା ମନ୍ ନାଇଁ ଲାଗୁଥି, କେନ୍ତା ହେବା ଗା, ଏତ୍‌କି ଦିନର୍ ମୋର୍ ପରିଶ୍ରମ। ୟୁଟ୍ୟୁବ୍ ବନାବାର୍ ତାର୍ ଉଦ୍ଦେଶ୍ୟ ଥିଲା କି ସବୁ କିଛି ଗୁଟେ ଗୁଟେ ମେମୋରି, ସୁଇଟ୍ ମେମୋରି, ମାନେ ଫଟୋ ଭିଡିଓରେ କ୍ୟାପଚର୍ କରି ତ ରଖି ନା ହୁଏ, ଆଉ ୟୁଟ୍ୟୁବ୍‌ରେ ରହେଲେ ଲଙ୍ଗ୍ ଟାଇମ୍ ତକ୍ ରହେବା ବୋଲିକରି। ତା ମାନେ ନିନୁ ଯେତେବେଲେ ବଡ଼୍ ହେବା, ସେତ୍‌କି ବେଲେ ବି ଦେଖି ପାରବା, ଏନ୍ତା ଏନ୍ତା ଟାଇମ୍ ମୋର୍ ସାଙ୍ଗେ ସ୍ପେଣ୍ଡ ହେଇଥିଲା, ଏନ୍ତା ହେଇଥିଲା ବୋଲି ସେଟା ଦେଖାବାର୍ ଥିଲା। କିନ୍ତୁ ସବୁ ପରିଶ୍ରମ ପୁରା ବ୍ୟର୍ଥ ହେଇଗଲା ମୋର୍ ପୁରା ସେଦିନ। ଆଉ ଆଜ୍ଞା ଆସ୍‌ଲେ, ତାପରେ ବୋଇଲେ ଚେଷ୍ଟା କରି ଦେଖମା, ମୁଇଁ କର୍ମି ବୋଇଲି। ତ ଆଜ୍ଞା ବୋଇଲେ କି ମୁଇଁ ଆଉ ଗୁଟେ ମୋବାଇଲ୍ ଧରି କରୁଛେଁ, ହେଇଯିବା କେଁ ବୋଇଲି। ହେଁ, ବେଲେ ମୁଇଁ ତାପରେ ଫୋନ୍ କଲି ଆମର୍ ସଙ୍ଗୀତାର ହଜବେଣ୍ଡ, ସେ ସଫ୍ଟୱେର୍ କାମ୍ କରସନ୍, ସଫ୍ଟୱେର୍ ଇଞ୍ଜିନିୟର ଅଛନ୍। ତ ଏନ୍ତା ଏନ୍ତା ହେଇଛେ ଟିଙ୍କୁ ଭାଇ, ମତେ ଟିକେ ହେଲ୍ପ କର ବୋଇଲି। ତ ସେ ବୋଇଲେ, କିଛି ନି ନାନୀ, ତମର୍ ଆକାଉଣ୍ଟ ଡିଲିଟ୍ ତ ନାଇଁ କରି ବୋଇଲେ। ମୁଇଁ ବୋଇଲି, ଆକାଉଣ୍ଟ ଡିଲିଟ୍ ନାଇଁ କରି, ମୁଇଁ ଆକାଉଣ୍ଟକେ ରିମୁଭ୍ କରିଛେଁ ଖାଲି। ଆଉ ଯେନ୍ତା ଭିଡିଓ ଦେଖିକି କରିଥିଲି, ସେ ଭିଡିଓ ମୁଇଁ ତାଙ୍କର୍ ନି ସେଣ୍ଡ କରିଦେଲି, ଏନ୍ତା ପ୍ରୋସେସ୍‌ରେ କରିଛେଁ ବୋଇଲେ। ଆଜ୍ଞା ବୋଇଲେ, ହଁ, କିଛି ନି, ସେ କରିଦେବେ ବୋଇଲେ ବଢ଼ିଆ ବୋଇଲେ। ତାପରେ ସେଥିରେ ପରେ ମୋବାଇଲରେ ସେ ବି କଲେ ନାଇଁ ହେଲା। ତାପରେ ତାଙ୍କର୍ ଲ୍ୟାପଟପରେ ସେ କରିକି ଦେଖିଲେ, ସେଥିରେ ଲେଖା ହେଇଥିଲା ୟୁଟ୍ୟୁବରେ। ମୋର୍ ନିକେ ପରେ ଯେବେ ମୁଇଁ ୟୁଟ୍ୟୁବ ଖୋଲିଥିଲି, ଆମର୍ ଫେବୃଆରୀ 8 ତାରିଖ ଖୁଲିଥିଲି। ତ ସେଦିନ 26 ତାରିଖ ପରେ, ସେଇ ଫେବୃଆରୀ 26ରେ ମୋର୍ ନିକେ ଗୁଟେ ମେଲ୍ ଆସିଥିଲା। ତ ଏନ୍ତା H cute baby, H love, ଏନ୍ତା ମାନେ ଦେଇକରି ତୁମେ ଭିଡିଓ ନା ବନ ବୋଲିକରି। ମୁଇଁ ସେ ମେଲ୍ କେ ମୁଇଁ ଅବଶ୍ୟ ସେଟା ମୋର୍ ଭୁଲ୍ ଏ, ପହେଲା ଭୁଲ୍, ଯେଟା କି ବି ଚେକ୍ ନା କରି, ଆର୍ ସେହି ହିସାବେ ମୁଇଁ ଭିଡିଓ ବନାଥିଲି କଲି। ଆଉ ୟୁଟ୍ୟୁବର ବି ଭୁଲ୍ ଅଛେ ଏଥିରେ। ଯଦି ସେହି ଜିନିଷ୍ ମାନେ ନାଇନ ତାଙ୍କର୍ ଗାଇଡଲାଇନ୍ ରେ, ସେମାନେ ଯେତେବେଲେ ଆମେ ସର୍ଟସ୍ ଅପଲୋଡ କରୁଛୁଁ କି ଭିଡିଓ ଅପଲୋଡ କରୁଛୁଁ, ସେମାନେ ଦେଖଉଛନ୍ କାଁ ହେଲା ଯେ। ତାମାନେ ମୁଇଁ ସିନେ ଅନଜାନ୍ ରେ ମୁଇଁ ସେଟା ଅପଲୋଡ କରିଦେଇଛେଁ, କିନ୍ତୁ ମୋର୍ ବାଗିର୍ ଆଉ ବି ତ କେତେ ଲୋକ୍ ଥିବେ, ଯେନ୍ ମାନେ କି ସେମାନେ ସେ ଗାଇଡଲାଇନ୍ ନାଇଁ ପଢିକରି କରିଦେଇଥିବେ। ତାପରେ ସେ ଟିଙ୍କୁ ମତେ ମେସେଜ କଲେ କି ଏନ୍ତା ଏନ୍ତା ଦେଖା ହେଇଛେ ନାନୀ, ୟୁଟ୍ୟୁବ ଗାଇଡଲାଇନ୍ ର ବିରୋଧରେ ଯାଇଛ, ଆଉ ହେଥିର୍ଲାଗି ତୁମର ଏଟା ରିମୁଭ୍ କରାହେଇଛେ ବୋଲିକି ସେଥିରେ ମେସେଜ ଆଇଛେ ବୋଇଲେ। ତାମାନେ ମତେ କଥା ହେବାରେ ପେସେନ୍ସ ନାଇଁ ଥାଇ, ତାମାନେ ମୋର୍ ଚ୍ୟାନେଲ୍ ବ୍ୟାକ୍ ନାଇଁ ହୁଏ, ଏନ୍ତା ସେନ୍ତା ଲାଗା। ତାପରେ ସେ ବି ପୁରା ବହୁତ କାମ୍ ଧାମ୍ କରିଲେ। ଖାଲି ଆଉ ଗୁଟେ ସେଥିରେ ପ୍ରୋବ୍ଲେମ୍ ହେଇଥିଲା, ମୋର୍ ଏଜ୍ ପରେ ସେଥିରେ ଯେତେବେଲେ ଫିଲ୍ଅପ୍ କରାହେଇଥିଲା, ୟୁଟ୍ୟୁବ ବନା ହେଇଥିଲା, 13 ବରଷ ବୋଲି ଲେଖା ହେଇଥିଲା। ବାକି ଆମେ ଏଜ୍ ହେନ୍ତା କିଛି ନାଇଁ ବତେଇ, ବାକି ଯେନ୍ତା ଏଜ୍ ଏ ସେହି ଡେଟ୍ ଅଫ୍ ବାର୍ଥ ବି ଦିଆ ହେଇଥିଲା, କିନ୍ତୁ କେନ୍ତା କରି ସେଟା 13 ବରଷ ହେଇଥିଲା ସେଟା ମୁଇଁ ବି ନାଇଁ ଜାନି। ତାପରେ ମୋର୍ ପ୍ୟାନ୍ କାର୍ଡ ନେଲେ, ତାପରେ ଭୋଟର ID ନେଲେ, ସେଟାକେ ଅପଲୋଡ କଲେ। ଆଉ ବୋଇଲେ କି 24 ଆୱାର୍ସରେ ତୁମରଟା ବ୍ୟାକ୍ ହେଇଯିବା, ଆଉ ଯଦି ବ୍ୟାକ୍ ନାଇଁ ହେଲା ବେଲେ ଆମେ ଆଉ ଗୁଟେ ମେଲ୍ କରା ଲାଗ୍ବା ବୋଇଲେ। କିନ୍ତୁ ଆଜ୍ ସକାଲେ ମୁଇଁ ଦେଖଲି, ସେଟା ଗୁରୁବାର ଦିନ ଘଟଣା, ଆଜକା ହେଲା ଆମର୍ ଶନିବାର ଦିନ। ମୁଇଁ ଶୁକ୍ରବାର ଦିନ ଟିଙ୍କୁ ଭାଇକେ ସେଟା କରି ବୋଲିଥିଲି, ଆଜ୍ ଶନିବାର ଦିନ ସକାଲୁ ମୁଇଁ ଯେତେବେଲେ ଦେଖଲି, ମୋର୍ ଚ୍ୟାନେଲଟା ବ୍ୟାକ୍ ହେଇଯାଇଛେ, ଆଉ ସେଥିରେ ସବସ୍କ୍ରାଇବ ହେଇଛେ, ସବସ୍କ୍ରାଇବର ହେଇଛନ୍, ୱାଚ୍ ଟାଇମ୍ ହେଇଛେ, ବାକି ମୋର୍ କେନ୍ସି ଭିଡିଓ ନାଇଁ ଆସି ସେଥିରେ। ମତେ ବାକି ଲୋକେ ଫୋନ୍ କଲେ, ତୁମର ଭିଡିଓ ଯେତେବେଲେ ଅନ୍ କରୁଛୁ, ଭିଡିଓରେ କିଛି କିଛି ନାଇଁ ଦେଖାଯିବାର୍, ଆଉ ଯିଏ ଅପଲୋଡ କରିଥିଲା ସେଟାକେ ଏଟାକେ ହଟେଇ ଦେଇଛେ, ସେଟା ଦେଖଉଛେ ବୋଲିକରି ମେସେଜ ଆଉଛେ ବୋଲି ସେମାନେ କହିଲେ ମତେ। ତାମାନେ ଏବ୍ ତକ୍ ମାନେ ଭଲ୍ ନାଇଁ ଲାଗବାର୍ ତେର୍, ମୋର୍ ଏନ୍ତା ଛୋଟିଆ ମିଷ୍ଟେକ୍ ଏଡ଼େ ବଡ଼୍ ଭୁଲ୍ ହେଇଯାଏସି ବୋଲି ମୁଇଁ ତ ନାଇଁ ଜାନି। ହେଥିଲାଗି ମୋର୍ ଭିଡିଓ ବି 4 ଦିନ୍ ହେଲା ନାଇଁ ଆସବାର୍। ଆଉ ଆଜ୍ ଯେତେବେଲେ ମୁଇଁ ସକାଲେ ଭିଡିଓଟେ ମାନେ ସର୍ଟସ୍ ଟେ ଅପଲୋଡ କଲି, ନୂଆ ସର୍ଟସ୍ ଯେତେବେଲେ ଅପଲୋଡ କରାହେଲା, ତାମାନେ ଇଟା ବି ଏନ୍ତା ହେଇଯିବା ଲେଖେ ଲାଗୁଥାଏ। ଆଉ ମତେ ପୁରା ସେ ଯେନ୍ ଯେନ୍ କେତେ ମେହନତ କରାହେଇଥିଲା ସେ ଭିଡିଓ ମାନଙ୍କର୍ ଲାଗି, ତାମାନେ ସବୁ ପରିଶ୍ରମ ପୁରା ବ୍ୟର୍ଥ ହେଇଗଲା। ଆଉ କେଭେ ସେଟା ବ୍ୟାକ୍ ହେବା କି ନାଇଁ ହେବା ଯେ ବି କି ସେଟା ପୁରା ତାମାନେ ବହୁତ ମୁସ୍କିଲ ଜିନିଷ୍ ଏ। ଆଉ ମୋର୍ ଦ୍ୱାରା ତ ଅନନୋଇଙ୍ଗଲି ଏନ୍ତା ଭୁଲ୍ ହେଇଯାଇଛେ। ଆଉ ଆଗକେ ଚେଷ୍ଟା କର୍ମା ଏନ୍ତା ଭୁଲ୍ ନାଇଁ କରବାର୍ ଲାଗି। ଆଉ ଏଷ୍ଟାନୁ ମୁଇଁ ପ୍ରମିସ୍ କରିଛେଁ ଯେ ଆପଣମାନଙ୍କୁ ଆଗକେ ବି ଆପଣଙ୍କର୍ ଲାଗି ପୁରା ଦମଦାର ନୂଆ ନୂଆ ଭିଡିଓ ଆନମା। ଆଉ ଯେନ୍ଟା କି ଜିରୋରୁ ହିରୋ ବଲସନ୍, ଫେର୍ ତ ଷ୍ଟାର୍ଟ କର୍ମା। ସେ ମେମୋରି ଭିଡିଓ ମାନେ ତ ପଲେଇ ଆଇଲେ ଭଲ୍ କଥା, ବହୁତ ଖୁସିର୍ କଥା। ତାର୍ ମାନେ ଭଗବାନଙ୍କୁ ବହୁତ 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 ଧନ୍ୟବାଦ ଦେମି। ମୋର୍ ଇ ଭିଡିଓ ବନାବାର ଉଦ୍ଦେଶ୍ୟ ହଉଛେ, ଯେନ୍ ମାନେ ବି ମୋର୍ ବାଗି ନୂଆ ନୂଆ ୟୁଟ୍ୟୁବର ଅଛନ୍, ତ ସେମାନେ ଏନ୍ତା ମୋର୍ ବାଗି ଭୁଲ୍ ନାଇଁ କରବେ, time to time mail box check କରୁଥିବେ। ମୁଇଁ ଅବଶ୍ୟ ମେଲ୍ ବକ୍ସ ମୁଇଁ ଚେକ୍ ନାଇଁ କରେ ମୁଇଁ କେଭେ, ମତେ ତାର୍ ମାନେ ଆଜ୍ଞା ଚେକ୍ କରିଦେବେ ନ ବୋଲି ଭାବସି। ମୁଇଁ ଅଲଗା ଲୋକର୍ ଉପରେ ଡିପେଣ୍ଡ କରବାଟା ମୋର୍ ଭୁଲ୍ ଏ ସେଟା। ଏନ୍ତା ଏନ୍ତା ମେସେଜ ଆସଲେ ପହେଲା ଆପଣ ଯାଇକରି ଆପଣଙ୍କର ନିଜର ବୁଦ୍ଧି ନାଇଁ ଖଟାବେ, ବାକି ତିନି ଚାରି ଲୋକକୁ ପଚରା ବୁଝା କରବେ, ତାପରେ କି ନିଜର ବୁଦ୍ଧି ଖଟାବେ। କାଁ କର୍ମା, ମୁଇଁ ମୋର୍ ନିଜର ବୁଦ୍ଧି ଖଟେଇ କରି ବହୁତ ପସ୍ତଉଛେଁ ଏବେ। ଆଉ ଚେଷ୍ଟା କର୍ମା, ଫେର୍ ଗୁଟେ ନୂଆ ଲାଇଫ୍ ଷ୍ଟାର୍ଟ କର୍ମା, ନୂଆ ଜିନିଷ୍ ସବୁ କିଛି ଯେନ୍ଟା ତ ପଲେଇ ଯାଇଛେ, ଫିରି ଆସଲେ ଭଲ୍ କଥା, ନା ଫିରି ଆସଲେ ବି ଭଲ୍ କଥା। କାଁ କର୍ମା, ୟୁଟ୍ୟୁବ ସାଙ୍ଗେ ଆଉ ଥୋଡ଼ି ନ ଗାଲି ଝଗଡ଼ା ହେଇପାର୍ମା। ଏଇଟା ଆମର ପର୍ସନ୍ ଟୁ ପର୍ସନ୍ ନୁହେଁ ସେ ଯେ ଆମେ ତୁଇ ଏନ୍ତା କଲୁ, ସେନ୍ତା କଲୁ, ଏନ୍ତା ତୋର୍ ଭୁଲ୍ ଅଛି ବୋଲି କହିପାର୍ମା। ଆଉ ଚେଷ୍ଟା କର୍ମା ଆପଣମାନଙ୍କୁ ମୋର୍ ମେସେଜଟା ଯିବା। ଆଉ ଆଜଠାନୁ ନୂଆ ନୂଆ ଭିଡିଓ ଦେଖବେ, ନୂଆ ନୂଆ ହିସାବେ, ଫେର୍ ନୂଆ ହିସାବେ କର୍ମା। ଆଉ ଆମର୍ ନୂଆ ଭିଡିଓ ଚ୍ୟାନେଲ୍କେ ଫେର୍ ଥରେ ନାଁଟା ହେଇଟା ଥିବା, ବାକି ଭିଡିଓ ଆସଲେ ଭଲ୍ କଥା। ଆଉ ସମସ୍ତେ ଫେର୍ ଏନ୍ଜୟ କର୍ମା। ଆପଣମାନଙ୍କର ସହଯୋଗରେ ମୋର୍ ସବସ୍କ୍ରାଇବର 530 ହେଇଥିଲେ, ତାପରେ ୱାଚ୍ ଟାଇମ୍ ବି ତାମାନେ 2600 ସମଥିଙ୍ଗ ହେଇଥିଲା। ତାପରେ ୱାଚ୍ ଟାଇମ୍ ଆୱାର୍ସଟା, ତାପରେ ଆଉ ୱାଚ୍ ଟାଇମ୍ଟା ତ ତାମାନେ ସେ 6 ଲାଖ ପାଖାପାଖି ହେଇଯାଇଥିଲା। ସେ ସବୁ ରହିଯାଇଛେ। ଆଗକେ ଏନ୍ତା ସପୋର୍ଟ କରୁଥୁନ୍। ଆଉ ଆପଣମାନଙ୍କର ଲାଗି ଫେର୍ ନୂଆ ନୂଆ ଭିଡିଓ ନେଇକରି ଆସ୍ମା ବହୁତ ଜଲ୍ଦି। ଆଜଠାନୁ ଫେର୍ ନୂଆ ଭିଡିଓ କଣ୍ଟିନ୍ୟୁ କର୍ମା। ଯାହା ହେଲା ହେଲା, ଫରଗେଟ୍ ସେ ସବୁ କିଛିକେ। ଆଉ ସେ ସବୁକେ ତାମାନେ ନିଜର ଲାଇଫରେ ଆଡ୍ କରିକରି ବି କିଛି ଲାଭ ନାଇନ, ଖାଲି ପସ୍ତାବାର ଛଡ଼ା, ଦୁଖମନା ହେବାର ଛଡ଼ା ଅଲଗା କିଛି ନାଇଁ ମିଲେ। ଯେଭେ ଯଦି ଫିରି ଆଇବା ଭଲ୍ କଥା। ଆଉ ଆମର ସବୁ ୟୁଟ୍ୟୁବ ଫ୍ୟାମିଲିକେ, ସବୁ ସବସ୍କ୍ରାଇବର ମାନଙ୍କୁ ବହୁତ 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 ଧନ୍ୟବାଦ ମତେ 5.5 ସବସ୍କ୍ରାଇବର କରିଦେବାର ଲାଗି। ତ ଭିଡିଓ ଦେଖିଲେ କାଣା କାଣା ଅସୁବିଧା ସୁବିଧା ହେଇଥିଲା ଯେ ଆପଣମାନେ ସମସ୍ତେ ଜାନଲେ। ଆପଣମାନଙ୍କୁ ଜଣାବାର ଉଦ୍ଦେଶ୍ୟ ହଉଛେ, ଆପଣ ବି ଆମର ଇହାଦେ ୟୁଟ୍ୟୁବ ଫ୍ୟାମିଲିର ମେମ୍ବର୍ସ ଆନ୍, ତ ମୋର୍ ଦୁଃଖ ବି ଆପଣମାନେ ଜାନିଥୁନ୍ କାଣା ହେଇଥିଲା, ଏ ଭିଡିଓ ନାଇଁ ଆସୁଥି ଯେ। ଆଉ ନୂଆ ନୂଆ ଭିଡିଓ ପହଞ୍ଚାମା ଏଠାନୁ। ଆଉ ଏନ୍ତା ହିସାବେ ଆପଣମାନେ ମତେ ସପୋର୍ଟ କରୁଥାଉନ୍, କମେଣ୍ଟ କରୁଥାଉନ୍, ନୂଆ ନୂଆ ଭିଡିଓ ଦେଖୁଥାଉନ୍, ମତେ ବି ପୁରା ବହୁତ ଖୁସି ଲାଗ୍ସି। ଆଉ ସମସ୍ତଙ୍କୁ ବହୁତ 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 ଧନ୍ୟବାଦ, ମୋର୍ ସାଙ୍ଗେ ସପୋର୍ଟରେ ରହୁନ୍। ଆଉ ଆଗକେ ଏନ୍ତା ଆମେ ଫିର୍ ଚାଲମା, ନୂଆ ନୂଆ ଭିଡିଓ ଫିର୍ ସମସ୍ତଙ୍କ ଲାଗି ଆନମା। ଆଉ ସମସ୍ତଙ୍କୁ ଧନ୍ୟବାଦ। ନିନୁ ଆଣ୍ଡ ମମର ଭିଡିଓରେ ଫିର୍ ଆପଣମାନେ କଣ୍ଟିନ୍ୟୁ ରହୁନ୍। Thank you.